ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ମୁଇଁ ଚଉଲ୍ ବରା ବନାମି, ତ ଚାଲୁନ୍ ଚଉଲ୍ ବରା କେନ୍ତାରେ ବନାମି ଯେ। ପହେଲା ତ ମୁଇଁ 1 କପ୍ ଚାଉଲ୍ରେ 2 କପ୍ ବିରି ଦେଇ ଦେଇଛେଁ। କରି ସାରିଲା ପରେ 2 ଘଣ୍ଟା ରଖିଦେବେ, ଯେନ୍ତା କି ଫୁଲବା। ଆଉ ଇନେ ମୁଇଁ ପିଆଜ୍ ଦେଇ ଦେଇଛେଁ, ଆର୍ ଭୃସଙ୍ଗ ପତ୍ର ଆର୍ ନୁନ୍ ଦେଇ ଦେଇଛେଁ। ଆଉ ମିକ୍ସ କରବେ। ମିକ୍ସ କରି ସାରିଲା ପରେ ଇନ ଦେଖୁନ୍, ତେଲ୍ ଗରମ ହେଇ ସାରିଲାନେ। ଗରମ ହେଇ ସାରିଲା ପରେ ହିଁ ପକାବେ, ନାଇଁ ତ ବିଲକୁଲ ଭଲ୍ ନାଇଁ ହୁଏ। ଦେଖୁନ୍, ତେଲ୍ ଗରମ ହେଇ ସାରିଲା ପରେ ଛୋଟ୍ ଛୋଟ୍ କରି ହିଁ ପକାବେ, ବେଶୀ ବଡ଼ ବଡ଼ ନାଇଁ କରବେ। ଆଉ ଗ୍ୟାସ୍ର ଟିକେ ଲୋ ଫ୍ଲେମ୍ରେ ହିଁ ରଖିଦେବେ, ଯେନ୍ତା କି ଭଲ୍ ଭାବରେ ଟିକେ ଭିତରଟା ସିଝି ପାରବା। ତ ଏଇଟା 1 ମିନିଟ୍ ଗଲା ପରେ ଦେଖୁନ୍, ତଲରଟା ଯେନ୍ ପକେଇଥିଲା ଟିକେ ଉପରେ, ଉପର ଆଡ଼େ ଟିକେ କାଟିଦେବେ ସବୁଆଡ଼େ, ଯେନ୍ତା ଛଡ଼ା ଛଡ଼ା ହେବା। ତ ଦେଖୁନ୍, ଲାଲ୍ ଲାଲ୍ ହେଇଗଲାନ ଆମର୍ ଚଉଲ୍ ବରାଟା, କେତେ ବଢ଼ିଆ ହେଇ ଫୁଲିଛେ। ଆଉ ଆପଣମାନେ ବି ଏନ୍ତା କରି ହିଁ ଚଉଲ୍ ବରାଟା ବନାହୁନ୍। ଆଉ ଭିଡ଼ିଓ ଭଲ୍ ଲାଗଲା ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରାଟା ବିଲକୁଲ ନାଇଁ ଭୁଲବେ। ଆଉ କମେଣ୍ଟ କରବେ ଭିଡ଼ିଓ କେନ୍ତା ଲାଗଲା ଯେ। ବର୍ଷା ପାଗରେ ଆପଣମାନେ ବି ବନାହୁନ୍ ଚଉଲ୍ ବରାଟା, ବହୁତ ହି ଟେଷ୍ଟି ଲାଗୁଛେ। ଚଉଲ୍ ବରା ହେଇଗଲା। ଆଉ ଲାଲ୍ ଲାଲ୍ ହେଇ ସାରିଲା ପରେ ହିଁ କାଢ଼ବେ, ନାଇଁ ତ ଆଗରୁ କାଢ଼ିଦେଲେ ବିଲକୁଲ ଭଲ୍ ନାଇଁ ଲାଗେ ଯେନ୍ତା। ହେଇଗଲା। ତ ଦେଖୁନ୍, ଚଉଲ୍ ବରାଟା କେତେ ବଢ଼ିଆ ହେଇଛେ।